ହ୍ୟାଲୋ, ହାଏ, ନମସ୍ତେ, ଜୁହାର, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। Welcome to my channel. ଆଜିର ଥମ୍ବନେଲ୍ରୁ ତ ଜାଣି ଯାଇଥିବେ କାଣା କରାଯିବା ବୋଲିକରି। ଆଜି କରାଯିବା ଆରିସା ପିଠା। ନୂଆଖାଇ ଟାଇମ୍ ଚାଲିଛେ। ନୂଆଖାଇ ଟାଇମ୍ରେ ଆରିସା ପିଠା ନାଇଁ ହେଲେ ମଜା ହିଁ ନାଇଁ ଆସେ ତାର୍। ତାର୍ ପୁରା ଅଲଗା ମଜା ନୂଆଖାଇ ଟାଇମ୍ରେ ଆରିସା ପିଠା। ଆର୍ ପ୍ରାୟ ସମସ୍ତଙ୍କ ଘରେ ଆରିସା ପିଠା କରାଯାଏସି ନୂଆଖାଇ ଟାଇମ୍ରେ। ତ ଚାଲୁନ୍, ତାର୍ ରେସିପିଟେ ଜାଣମା। ଇନେ ନିଆହେଇଛେ ଅରୁଆ ଚାଉଲ୍। ମିଡ଼ିୟମ୍ ସାଇଜ୍ର ଗ୍ଲାସ୍ରେ 5 ଗ୍ଲାସ୍ ଅରୁଆ ଚାଉଲ୍। ତାକେ ଭଲ୍ ଭାବରେ ଧୁଇକରି 3ରୁ 4 ଘଣ୍ଟା ଲାଗି ବତୁରବା ଲାଗି ଛାଡ଼ି ଦିଆଗଲା। ତାର୍ ପରେ ତାକେ ଭଲସେ ଧୁଇକରି ଛାଣି ଦିଆଗଲା। ଫିର୍ ତାକେ ପାଖାପାଖି ଅଧା ଘଣ୍ଟା ଲାଗି ଶୁଖବାକେ ଛାଡ଼ି ଦିଆଗଲା। ଶୁଖିଗଲା ପରେ ତାକେ ଗ୍ରାଇଣ୍ଡିଙ୍ଗ କରାଗଲା। ତାରପରେ ଆମେ ଗୁଡ଼୍ ପାକ୍ କରବା ଲାଗି ରେଡ଼ି କର୍ମା। ଇନେ ନିଆ ହେଇଛେ 20ରୁ 22 ଖଣ୍ଡ ଗୁଡ଼୍, ତାକେ ପାନିରେ ଭଲସେ ମିଶା ଯାଇକରି ଚୁଲିରେ ବସାଯିବା। ଇନେ ଆମେ ଆଜି କରାଯାଏ ଚୁଲିରେ। ଚୁଲିରେ କରବାର ମଜା ଗୁଟେ ପୁରା ଅଲଗା। ଦେଖି ପାରୁଥିବେ କେତେ ସୁନ୍ଦର ଭାବେ ପୁରା ଲାଲ୍ ହେଇକରି ପାକ୍ ହେବାରେ ଲାଗିଛେ। ଟ୍ରାଏଲ୍ କରାଗଲା ପାକ୍ ହେଲା ନା କି ନି ବୋଲି, ତ ନାଇଁ ହେବାର୍ ତା। ପାକ୍ ଯଦି ଭଲ୍ ନାଇଁ ହେଲେ ପିଠା ବି ଭଲ୍ ନାଇଁ ହୁଏ, ଟାଣ୍ ହେଇଯାଏସି। ତ ସେଥିର୍ଲାଗି ପାକ୍ ଠିକ୍ ଥିବାର୍ ଅଛେ। ଫିର୍ ଥରେ ଟ୍ରାଏଲ୍ କରାଗଲା, ପାକ୍ ହେଲା ନା କି ନି ବୋଲି। ଦେଖିଲାକୁ ନାଇଁ ହେଇଥାଇ। ଯେତେବେଲେ ଅଠାଲିଆ ଟାଇପ୍ର ହେବା, ଜଣା ପଡ଼ବା ଯେ ପାକ୍ ହେଇଗଲା ନା ବୋଲି। ଏବେ ଦେଖୁନ୍, ପାକ୍ ହେଇଗଲା ନା। ଏବେ ଗ୍ରାଇଣ୍ଡିଙ୍ଗ କରାଟା ଦେଇକରି ଭଲସେ ମିଶେମା। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ ମିଶିଗଲା ପରେ ସବୁ। 5-10 ମିନିଟ୍ ଛାଡ଼ିଦେମା ଥଣ୍ଡା ହେବା ଲାଗି। ଗରମ ଥିଲେ ଧରି ବି ନି ହୁଏ କି କରି ବି ନି ହୁଏ। ପିଠା କରବାର୍ ଲାଗି କଦଲୀ ପତରରେ ବି କରିପାର, ନାଇଁ ତ ଟିକେ ମୋଟା ଥିବା ପଲିଥିନ୍ରେ କରବେ, ତେଲ୍ ଟିକେ ଘଷି ଦେଇକରି। ଦେଖୁନ୍, ଇ ହିସାବରେ କରବେ। ଇଟା ହେଇଗଲା, ତାର୍ ପରେ ତାକେ ଛାଣମା। ଆରିସା ପିଠା କାହା କାହାକେ ଭଲ୍ ଲାଗ୍ସି, ପ୍ଲିଜ୍ କମେଣ୍ଟ କରବେ। ଆର୍ ଇ ନୂଆଖାଇ ଟାଇମ୍ରେ କାହା କାହା ଘରେ କରାଗଲା, ତ ପ୍ଲିଜ୍ କହେବେ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ହେଇଗଲା ଆମର୍ ଆରିସା ପିଠା। ଭିଡ଼ିଓଟି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। Thank you.